ପଶ୍ଚିମ ଓଡ଼ିଶା ବିକାଶ ଅଫିସ, ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର ହାତେ, ତାକର ଅଫିସ ରଖୁ ତ ଦେଖମା ଆମର ନରସିଂହନାଥ। ବେଲେ ତାଙ୍କର ମୁହଁନୁ କବିତା ବାହାରୁଛେ, ସେତେବେଲେ ଇନ ଯେତ୍କି ଲୋକ୍ ଅଛନ୍ ସମସ୍ତେ ସ୍ତବ୍ଧ ହେଇକରି ଶୁନୁଛନ୍ କି କବିର କବିତାଟା କାଣା କହୁଛେ। ଆମକୁ ଆଜକା ଓଡ଼ିଆ ବାଲେ ଫଟା ଢୋଲ ଗୁଟେକେ ଧରେଇ ନେଇଛନ୍, ଆମେ ବଜଉଛୁଁ। ଯେନ୍‌କେ ଦେଖଲେ କଟକିଆ ମାନେ ଆମର ଅଫିସ ନୁ ଥିବେ, କୋସଲେ କାଣା ମୁରୁଖ ସବେ ଯେ ମାଏଟ୍ ଭାର୍ ବହିଯିବେ? ଦେ ଆମର ଚାବି ତାଲା, ଦେ ଆମର ଚାବି ତାଲା, ଶୁଇଥିବୁ ଯା ନାଇଁ ଦେଖୁଁ ତୋର ଆଉର୍ କଟକି ପାଲା, ଶୁଇଥିବୁ ଯା ନାଇଁ ଦେଖୁଁ ତୋର ଆଉର୍ କଟକି ପାଲା। ସେହି କୋଶଲ ସଂଗ୍ରାମୀ ମାନକର ପଦଯାତ୍ରାକେ ସମର୍ଥନ କରବାର୍ ଲାଗି ବହୁତ ସାରା ଲୋକ୍ ଆସିଛନ୍। ସେହି ଭିତରେ ଆସିଛନ୍ ବିପ୍ଳବୀ କବି, ଇ ଅଞ୍ଚଳର ଜଣାଶୁଣା ଜଣେ କବି ହରିଲାଲ ସାହୁ ଆଜ୍ଞା। ଆମେ ସମର୍ଥନ କରବାର ଉଦ୍ଦେଶ୍ୟ ହେଲା ଯେ ପ୍ରକୃତରେ ବହୁତ ଦିନ ହେଲା ଆମର ସମ୍ବଲପୁରୀ କୋଶଲି ଭାଷାକେ ଅଷ୍ଟମ ଅନୁଚ୍ଛେଦ ଥି ଆମେ ଦାବି କରି ଆସୁଛୁଁ, କିନ୍ତୁ ବହୁତ ସରକାର ଗଲେନ ହେନ୍ତା, କେତେ ତାହାକୁ ଆଶା କରି କରି ଆମେ ରହିଛୁଁ। ନୂଆ ସରକାର ଆଇଲେ ହେଲେ କରବେ ବୋଲିକରି ଆମେ ଆଶା କରିଥିଲୁ। ଆର୍ ସେମାନେ ଭୋଟର ଆଗନୁ ଅନେକ କଥା ବି କହି ଯାଇଛନ୍, ଆମେ ସେ ଭାଷା କରିନେମୁ, ଆମେ ରାଜ୍ୟ କରିନେମୁ, ଅନେକ କଥା। କିନ୍ତୁ ମୁଇଁ କହେସି, ଦେଖୁନ୍ ଆଜ୍ଞା, ଯେ ଏନ୍ତା ବୟସ୍କ ଲୋକମାନେ ଯାର୍ ଦିହେଁ ଇ କୋଶଲ ମାଟିର ରକ୍ତ ଅଛେ, ଯେ ତାର୍ ମାନେ ଭାଷାର ଲାଗି ଯାର୍ ଦରଦ ଅଛେ, ସେମାନେ ଦେଖୁନ୍ ଆସି ଆଜିକରି ଆଜ୍ ପଦଯାତ୍ରା କରୁଛନ୍। କିନ୍ତୁ ଯେନ୍ ମାନେ ଆମର ଭବିଷ୍ୟତ ଲୋକ, ଆମେ ଯାହାକୁ ଆଶ କରିଥିଲା, ସେମାନେ କହିଥିଲେ ଭୋଟର ଆଗନୁ, କିନ୍ତୁ ଇହାଦେ ସେମାନେ ଯେନ୍ କଥା କହୁଛନ୍ ଯେ, ଯେ କହେସି ପାଖେ କରସି ପାଖେ ପାଞ୍ଚ ଲୋକ ହେଇ ଠିଆ, ଆର୍ ମୁନୁଷ ହେଲେ ବି ଜାନବ ହେଟା ପକ୍କା ଗୁହୁଖିଆ। ଯେ ଗୁହୁଖିଆ ଲୋକ ହେ, ଆମେ ଯାହାକେ ଆଶା କରୁଥିମା ସେ ଯଦି ନି କଲା, ଆମେ କାଁ କର୍ମା ଆଜ୍ଞା? କିନ୍ତୁ ଆମେ ନିଜର ଆମର ରକ୍ତ ଅଛେ, ଆମର ଦିହ ତାକତ ଅଛେ, ଆମେ ଲଢ଼େଇ କର୍ମା। ଭୁଲି ନାଇଁ ଯିବୁ ମା ମାଏଟ୍ ଭାଷା, ପାସରିବୁ ନାଇଁ ହୁରି, ଭୁଲି ନାଇଁ ଯିବୁ ତିହାର ବାହାର, ଆମିଲ ପଖାଲ ଖୁରି। ଇ ବିଦେଶୀ ଶବଦ କାଏଁ ଲାଭ ବାବୁ, ପିଟୁଥିଲେ ଫଟା ଢୋଲକେ, ଇହାଦେ ବି ମୁଇଁ ଭୁଲି ନାଇଁ ପାରେ, ସୋର କଲେ ମାର୍ କୋଲକେ। ଆମକୁ ଆଜକା ଓଡ଼ିଆ ବାଲେ ଫଟା ଢୋଲ ଗୁଟେକେ ଧରେଇ ନେଇଛନ୍, ଆମେ ବଜଉଛୁଁ। ଫଟା ଢୁଲେ କାଏଁ କାମ ଦେବା? କିନ୍ତୁ ଆମକୁ ଭଲ୍ ଢୋଲ ଦରକାର। ସେଥିର୍ ଲାଗି ମୁଇଁ କହେମି, ଉଠ ଉଠ ମୋର୍ କୋଶଲି ଭେଣିଏ, ଦେଖବ କଟକି ପାଲା। କମେଇ କମେଇ କେତେ କମାବ ରେ, ତାକର ହାତେ ଚାବି ତାଲା। କେତେ ବୁଝାବୁ ରେ ମନ୍, ଲୁକେଇ ଚୁରେଇ ଭଣାର ଘରନୁ ବୁହି ନେଲେ ସବୁ ଧନ୍। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ ଖାଏଲେ ଫିକଲା ରୁଟି। ଇନୁ ଗଲେ ଯେତେ ମନ୍ତ୍ରୀ ଏମଏଲଏ ଖାଏଲେ ଫିକଲା ରୁଟି, ତାକର ପେଟଟା ପୁରି ଗଲା ବୋଲି କାନେ ପିଟି ନେଲେ ଖୁଟି। ତାକର କାଏଁଟା ଗଲା, ତାକର କାଏଁଟା ଗଲା, ଆର୍ ମୁଡ୍ ଗାଡ଼ି ନେଲେ ସମୁଦର ପାର, ଇ ପୁଅକେ ବଲବେ ଶଲା, ଇ ପୁଅକେ ବଲବେ ଶଲା। ହୀରାକୁଦର ପାଏନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା, ହୀରାକୁଦର ପାଏନ୍ ବିଜଲି ବତି ଯେ କମ୍ପାନୀ ହେଲା ବିକା, ପଏସାର ଲାଗି ମା ମାଏଟ୍‌କେ ବି ବିଦେଶେ ଦେଲେନ ଠିକା। କାହିଁ ରହେଲା ରେ ମାଇନ୍, କହେଲା ବେଲକେ ଇ ଚାଷୀକେ ବଲବେ ବନ୍ଦ କରାଯିବା ପାଏନ୍। କୋଶଲେ ଆମର କମ୍ପାନୀ ବସବା, ନି ବାଜେ ତାହାକୁ କୁହୁଲା, ତାକର ଭାଗଟା ଗଜ ବାହାଲ ଆର୍ ଆମର ଭାଗଟା ଦୁହୁଲା। ଯେତେ ହ ଛଟପଟ, ଯେତେ ହ ଛଟପଟ, ଆର୍ ହୀରାକୁଦର ଲାଇନ କଟକେ ଜଲବା, ଆମକୁ ପାୱାର କଟ। ନରସିଂହନାଥକେ ବାଲକୋ ପଠାଲେ, ନରସିଂହନାଥକେ ବାଲକୋ ପଠାଲେ, ଭାଙ୍ଗଲେ ନରସିଂହନାଥ। ମହାପୁରୁ ଚୋରି କରବାର ଲାଗି ତାକର ବି ଥିବା ହାତ। ଚେତଲେ କୋଶଲବାସୀ, ଆର୍ କଟକିଆ ମାନେ କଟକି କହେବେ ଆମର ଇନକେ ଆସି। ଭୁବନେଶ୍ୱର ବିଧାନସଭା, ଭୁବନେଶ୍ୱର ବିଧାନସଭା, କଟକେ ହାଇକୋର୍ଟ, କୋଶଲ ଆମର ହକ୍ ନାଇଁ ଦେଲେ ବନ୍ଦ କରାଯାଉ ଭୋଟ। ତାକର ମୁଡ଼େ ପାଗା, କୋଶଲେ କାଣା କୋର୍ଟ କଚେରୀକେ ନାଇଁ ନ ଭାଇଲ ଯେ ଜାଗା? ପଶ୍ଚିମ ଓଡ଼ିଶା ବିକାଶ ଅଫିସ, ପଶ୍ଚିମ ଓଡ଼ିଶା ବିକାଶ ଅଫିସ ରହେଲା ତାକର ହାତେ, ତାକର ଅଫିସ ରଖୁ ତ ଦେଖମା ଆମର ନରସିଂହନାଥ। କେନ୍ତା ମାରବେ ଡିଙ୍ଗ, ତାପରେ ଖାଇବେ ଗୁରସ ଆର୍ ଆମେ ଧରମୁ ସିଂ। ସହରେ ବନାବେ ବଙ୍ଗଲା କୁଠା, ସହରେ ବନାବେ ବଙ୍ଗଲା କୁଠା, ନଏତ୍ ଖଣି କୁଡ଼ିଆ ଘର, ପବନେ ଉଡାଲେ କୁଡ଼ିଆ ବଲବେ, ସରକାର ତୁଇ ଭର। ପାଏସନ୍ ଲାଖ ଲାଖ, ଆର୍ କୋଶଲ ଆଡ଼େ ଘରଟେ ଧସକିଲେ, ଉଠ ରେ ଗନ୍ଧରା ଭାଗ, ଉଠ ରେ ଗନ୍ଧରା ଭାଗ। ତଥାପି ଧରିଛୁଁ ତାକର ପଛକେ, ତଥାପି ଧରିଛୁଁ ତାକର ପଛକେ, ଧରିଛୁଁ ତାକର ପାହା। ନିଲାଜ ଆମର ଇଜ୍ଜତ ମହତ ସରିଗଲା ଥିଲା ଯାହା, ରକତ ଅଛେ ତ ଉଠ। ଆର୍ କୋଶଲ ବିରୋଧୀ ଯେ କଥା କହେଲା, ମାର ଦୁଇ ଚାର ସୁଟ। ଯେନ୍‌କେ ଦେଖଲେ କଟକିଆ ମାନେ ଆମର ଅଫିସ ନୁ ଥିବେ, ଯେନ୍‌କେ ଦେଖଲେ କଟକିଆ ମାନେ ଆମର ଅଫିସ ନୁ ଥିବେ। କୋଶଲେ କାଣା ମୁରୁଖ ସବେ ଯେ ମାଏଟ୍ ଭାର୍ ବହିଯିବେ? ଦେ ଆମର ଚାବି ତାଲା, ଦେ ଆମର ଚାବି ତାଲା, ଶୁଇଥିବୁ ଯା ନାଇଁ ଦେଖୁଁ ତୋର ଆଉର୍ କଟକି ପାଲା, ଶୁଇଥିବୁ ଯା ନାଇଁ ଦେଖୁଁ ତୋର ଆଉର୍ କଟକି ପାଲା। ସେଥିର୍ ଲାଗି ଆମକୁ ଲଢ଼େଇ କରବାର୍ କେ ପଡ଼ବା। ଆମେ ଇ ନେତା ଗୁତାକୁ ଯଦି ଆମେ ଆଶା କରି କରି ଆଗକେ ବଢ଼ମା ବଏଲେ କେଭେ ଆମର ଭାଷା ନାଇଁ ପାଇପାରୁଁ, ରାଜ୍ୟ ନାଇଁ ପାଇପାରୁଁ। ଇତାକୁ ବିଶ୍ୱାସ ନାଇଁ ନ। ଇମାନେ କେବଲ ରାଜନୀତିରେ ଖାଲି ବେପାର କରୁଛନ୍, କିନ୍ତୁ ମା ମାଟିର୍ ସେବାର୍ ଲାଗି ଇମାନେ କେତେବେଲେ ନି ଆସି। ସେମାନେ ମାଟିକେ ଧରବାର୍ କଥା ପାଟିକେ ଧରିଛନ୍। ନିହାତି ଭାବରେ ଦେଖୁନ୍, ଇଏ ହଉଛନ୍ ବିପ୍ଳବୀ କବି। ଆଉ ଯେତେବେଲେ ତାଙ୍କର ମୁହଁନୁ କବିତା ବାହାରୁଛେ, ସେତେବେଲେ ଇନ ଯେତ୍କି ଲୋକ୍ ଅଛନ୍ ସମସ୍ତେ ସ୍ତବ୍ଧ ହେଇକରି ଶୁନୁଛନ୍ କି କବିର କବିତାଟା କାଣା କହୁଛେ। ଯେନ୍ ଜୋଶରେ କବିର କବିତା ବାହାରୁଛେ, ସେ କବିର କବିତାକେ ଶୁନବାର୍ ଲାଗି ଇ ଜାଗାରେ ସମସ୍ତେ ନୀରବ ହେଇକରି ଖାଲି କବିର କବିତାକେ ଧ୍ୟାନ ଦଉଛନ୍ ଇ ଜାଗାରେ। ବାକି କୋଶଲ ଯେନ୍ ଦାବି ହେଇ ଆସୁଛେ, ମୁକଲାବାର୍ ଲାଗି ବହୁତ ଲୋକ୍ ଇ ଜାଗାରେ ବାହାରୁଛନ୍, ଆଉ କିଛି ଲୋକ୍ ଶୁଇକରି ରହୁଛନ୍। ସେହି ମାନଙ୍କର ଲାଗି କାଣା କବିତା ଅଛେ? ସେହି ମାନଙ୍କର ଲାଗି ବୋଇଲେ କାଣା, ପ୍ରକୃତରେ ରାଜନୀତି ଇହାଦେ ବେପାର ହେଲାନ। ଦେଖୁନ୍, ଆମର୍ ଦେଶ ଇହାଦେ ଇଟା ସ୍ୱାଧୀନ ଦେଶ। ଚୋର୍ ଯୁଗେ ଯେନ ଭଣ୍ଡାର ଘରକେ, ଚୋର୍ ଯୁଗେ ଯେନ ଭଣ୍ଡାର ଘରକେ ଗଞ୍ଜେଇ ବିକସି ସାଧୁ, ଘୁସୁରା ଖୁଜୁଛେ ସ୍ୱଚ୍ଛ ଭାରତ, ଭଲେ ପଛେ ନେଇ ଗାଧୁ, ବେଧୁଆ କରସି ନାରୀ ସଶକ୍ତି, ଆବକାରୀ ଖୁଲେ ଭାଟି, ଆର୍ ଜ୍ଞାନ ପେଲଉଛେ ଛୁଆ ଚୋର୍ ଇନ, ଡାକ୍ତର ଯୁଗେ ମର ଘାଟି। ଶିକ୍ଷା ବିକାଶ କରେ କଞ୍ଚା ମୁରୁଖଟେ, ନାଇଁ ଜାନେ ଅ ଆ, ସ୍ୱାସ୍ଥ୍ୟ ସେବୀ ଦିହେଁ ସଦାବେଲେ ଖସୁ, ବାଟ ନାଇଁ ଛାଡ଼େ ଘା, ନୌକରିଆ କର ଅଇଁଠା ଖଲିକେ ସଙ୍କଲୁଛେ ପ୍ରତିନିଧି, ପିଅନର ପାହ ବଡ଼ ବାବୁ ଚାଟେ, କାମ ହେବା ବୋଲି ସିଧି। ଫରେଷ୍ଟର ଯେନ ବେପାରୀ ଲଗେଇ ଜଙ୍ଗଲ କରସି ପଦା, ଫରେଷ୍ଟର ଯେନ ବେପାରୀ ଲଗେଇ ଜଙ୍ଗଲ କରସି ପଦା, ଆର୍ ତହସିଲଦାର ବୋଲେ ଖଣି ମାଫିଆକେ ଭଲ୍ ଅଛୁ କେଁ ବୋ ଦଦା। ଶକ୍ତି ମନ୍ତ୍ରୀ ହୋଇ ଆବରି ଧରେ ଯେ କମ୍ପାନୀ କଲର ପାହା, ଚୋରକେ ଦେଖଲା ପୁଲିସ ବଲସି, ତୁଇ ଏକା ମୋର୍ ସାହା। ଭୋଟ ପ୍ରଚାରେ ଟଙ୍କା ବାଣ୍ଟିସି ଗାଡ଼ିଥି 108, ଆର୍ କାମ ଢିଲା କରି ପିସି ଖାଇବାକେ ବିଡିଓ ବତାସି ବାଟ। ମାଷ୍ଟରଟେ କରେ ଭୋଟର ତାଲିକା ଘର ଘର ବୁଲି ମାସେ, ଆର୍ ସରକାର ବଲୁଛେ ମୁରୁଖ ହେଲେ ଛୁଆ ମୋର୍ କାଏଁ ଯାଏ ଆସେ। ନିକମ୍ମା ବଲୁଛେ ଟଙ୍କା ଛପା ମିଲ୍ ଭଲେ ଭଲେ ଚଲୁଥାଉ, ଚାଷୀ ମରୁ ପଛେ ଟଙ୍କା ହାତେ ଥିଲେ ଭାଲ୍ଲି ନାଇନ ଆଉ। ଯେଭୁ ବିକା ହେଲା କମ୍ପାନୀ ହାତେ ଦେଶର ବିକାଶ ଭାରା, ହେତ୍କି ଦିନନୁ ଆମର୍ ଶାସନେ ଗଣତନ୍ତ୍ର ଗଲା ମାରା। ଆତ୍ମା ଭିତରେ ରାବଣ ବିଚାର, ଆତ୍ମା ଭିତରେ ରାବଣ ବିଚାର, ଉପରେ ରାମର ବେଶ, ଆର୍ ପୁତନାର ହାତେ ଶିଶୁ ସୁରକ୍ଷା, ଇଟା ଏ ସ୍ୱାଧୀନ ଦେଶ, ଇଟା ଏ ସ୍ୱାଧୀନ ଦେଶ। ସେଥିର୍ ଲାଗି ମୋର୍ ଯୁବ ସମାଜକେ ମୁଇଁ ବାର୍ତ୍ତା ଦେମି ଯେ ପ୍ରକୃତରେ ରାଜନୀତି ଭିତରେ ଯଦି ରହୁଛ ବଏଲେ ହେ ନେତା ମାନକର୍ କୁତା ହେଇକରି ନି ରହ, ନେତା ମାନକୁ ଆମର୍ ଦାବି କହ ଯେ ସେମାନେ ଆମର୍ କାମ କରବେ। ଗାଁକେ ଗାଁ କୁଜି ନେତା, ଆମେ ତାକର ହଲିଆ, ଆମକୁ ଧରାବେ ଚିଗିରି କୁତରି, ତାପନେ ଧରବେ ବଲିଆ। ଉପରେ ଉପରେ ଲେବର ମେମର ନାଁ ହେଇଥିବା ଲିଖା, ଲେବର ମେମର ମାଏଟ ବୁହି ଯିବେ, ତାପନେ କରବା ଠିକା। ତାକର ଉପରେ ଯଦି କିଏ ଝନେ ହେବା ଜହ ଜାନବାର, ଭିତରିଆ ସାରି ଖୁପିଆ ଲଗେଇ ଗାଁ ଥି କରାବେ ମାର, ଭାଇ ଭିତରେ ମାର କରେଇ ଜନ ବଲବେ ଥାନା, ଥାନା ବାବୁ ସାଙ୍ଗେ କଥା ହେଇକରି ଉଡ଼ାବେ ତାକର ବାନା। ଭୋଟ ଦିନାଦୁ କକା ବବା ସମକର ସାଙ୍ଗେ ଲେତା, ଆର୍ ଭିତରିଆ ସାରି ସବୁ ପେଲି କରି ବଲବେ ମୁଇଁ ଏ ନେତା, ବଲବେ ମୁଇଁ ଏ ନେତା। ସେଥିର୍ ଲାଗି ମୁଇଁ ବିଜେଡି, ମୁଇଁ କଂଗ୍ରେସ, ବିଜେପି ବଲୁଛେ ଭାଇ, ଆର୍ ଭୋଟ ଜିତଲେ ଜନା ପଡ଼ସି କିଏ ଅର୍ରା କିଏ ମାଇ। ଆମେ ଜାନସୁଁ ପ୍ରକୃତରେ ଆମର ଯଦି ମା ମାଟିର ସେବା କରି କରି ଯଦି କାମ କରବେ ବଏଲେ ଆମେ ବିଜେଡି କି କଂଗ୍ରେସ ବଲି କରି ଆମେ ତାକର ପଛେ ଯିମୁ। ନାଇଁହେଲେ ସବୁ ତ ଉଲ୍ଟିଆ କବାର କରୁଛନ୍। ସେଥିର୍ ଲାଗି କୁଜି ନେତା ମାନେ ଯଦି ପାର୍ଟି ଧରୁଛ, କେନ୍ସି ବି ଯଦି ଦଲକେ ଧରୁଛ, ସେମାନେ ଆମର ଯେନ୍ ଯେନ୍ ଅସୁବିଧା ମାନେ ଅଛେ ସମାଧାନ କରବେ, ତ ତାକର ଗିଜା ଯ। ଆର୍ ଯଦି ତାକର ଗିଜା ଯଦି ଯଉଛ ଆର୍ ଆମର ସମାଧାନ ନି ହେଲା ବଏଲେ ତୁମେ ବି ତାକର ସାଙ୍ଗେ ଗୁଟେ କୁକୁର ବଲି କରି ଆମେ ଭାବି ନେମୁ। ଆଗ ପଛକେ ବିଚାର କରି ଭୋଟକେ ତୁମର ବିକ, ଭୋଟ ବିକବ ବଏଲେ ଆଗ ଭିକ୍ ମାଗବାର ଶିଖ। ଭୋଟ ଗୁଟକ କେତେ ଦାମ ଆଏ ଆମେ କେନ ବୁଝମା, ଥରେ ଖାଇଲେ 5 ବଛର ତକ ମୁଲକ ଅନ୍ତର ସୁଝମା। ଦେଖୁନ୍, ଯଦି କହେମା ବଏଲେ ଆଏଜ୍ ଯଦି ଆମକୁ ଉପକୂଲିଆ ମାନେ ଯଦି ମାନେ ଦେଶଦ୍ରୋହୀ ଆନ୍ କାଁକଣା ଆନ୍ ଯଦି ବଲୁଛନ୍, ଯେତେବେଲକେ ଇଂରେଜ ମାନେ ଆମକୁ 200 ବରଷ ଶାସନ କରିଥିଲେ, ଭଗତ ସିଂ, ମହାତ୍ମା ଗାନ୍ଧୀ, ଆମର ତାର ମାନେ ସୁଭାଷ ବୋଷ, ଆମର ଘେଁସର ଜମିଦାର ହଟେ ସିଂ, ୱେରି ସିଂ ନିଜର ଜୀବନକେ ବଲି ଦେଇଥିଲେ, ସେମାନେ କାଣା ଦେଶଦ୍ରୋହୀ ଆନ୍? ସେ ତାକର୍ ଲାଗି ବୋଲିକରି ଆମେ ଦେଶକେ ଆମେ ଶାନ୍ତିରେ ରହମାରେ ଟିକେ ବୋଲିକରି ଗଣତନ୍ତ୍ର ଶାସନ ହେଇଛେ। ଗଣ ଯଦି ଆଜ୍ ଭିକାରୀ ହେଇକରି ଅଛେ, ତନ୍ତ୍ର ଆଜକା ଚୋର ହେଇକରି ଅଛେ। ଆମେ ସେଟାକେ ବୋଲଛୁଁ ଗଣତନ୍ତ୍ର। ଗଣତନ୍ତ୍ର ଯଦି ଅଛେ, ଦେଖୁନ୍, ସେମାନେ ନିଜର ଜୀବନକେ ବଲି ଦେଇ ପାରିଥିଲେ ଯେହେତୁ ମା ମାଟିର୍ ଲାଗି, ଆମେ କାହେଲେ ଜୀବନକେ ବଲି ଦେଇକରି ଯେତେବେଲକେ ଇଲେକ୍ସନଟେ ଆବା ନେତା ମାନକର 500 କି ମଦ ପାଉଚ୍ ଯୁଡ଼େ ପିଇ କରି ଆମେ ତାକର ଗିଜେ ଗିଜେ ଲମ୍ମୁ? ପ୍ରକୃତରେ ଯଦି ସେମାନେ ଦେଶସେବୀ ଆନ୍, ଆମେ ଯଦି ପ୍ରକୃତରେ ମା ମାଟିକେ ଭଲ୍ ପାଉଛୁଁ, ହଁ, ନିଶ୍ଚିତ ଭାବେ ପରିବର୍ତ୍ତନ ହେବା। ଯଦି ଯୁବ ସମାଜ ପରିବର୍ତ୍ତନ ହେବେ, ଯେତେବେଲକେ ଇଲେକ୍ସନଟେ ଆଇବା, ଯଦି 500 କି ମଦ ପାଉଚ୍ ଯୁଡ଼େକେ ଯଦି ଆଶା ନି କର୍ମା ବଏଲେ ନିଶ୍ଚିତ ଭାବେ ଆମର ଦାବି ପୂରଣ ନିଶ୍ଚିତ ଭାବେ ହେଇପାରବା। ଆମେ ଯେହେତୁ ବିକ୍ରି ହେଇଯାଉଛୁଁ, ଆମର ରକତ ଟିକେ ଆମେ ବିକି ନଉଛୁଁ, ଆମର ଇମାନକେ ବିକି ନଉଛୁଁ, ଇଜ୍ଜତକେ ବିକି ନେବାର୍ ଲାଗି ବୋଲିକରି ଆଜ୍ ନି ହେଇପାରବାର୍। ହେଲେ ନିଶ୍ଚିତ ଭାବେ ଦିନେ ସମୟ ଆଏବା ଯେ ଇ ତାକର ଯେନ୍ ଭିତରିଆ ଯେନ୍ ଚାଲ୍ ଚାଲୁଛନ୍, ଇ ତାକର ଇଟା କାମ ନି ଦିଏ। ଯେତେବେଲକେ ଯୁବ ସମାଜ ଶିକ୍ଷିତ ହେଇଯିବେ ଆର୍ ଉନ୍ନତ ଧରଣର ଯଦି ଚାଲିଚଲନ ସ୍ୱାଭିମାନୀ ଯଦି ହେବେ, ଆମେ ତ ସ୍ୱାଭିମାନୀ କେହେ ନାଇଁନ, ସବୁ ସ୍ୱାର୍ଥପର ହେଇଗଲା, ନିଜର ପେଟ ପୁରିଗଲା, ଏତକେ ସରିଗଲା। ସେଥିର୍ ଲାଗି ମୋର୍ ଯୁବ ସମାଜକେ ମୁଇଁ ଆହ୍ୱାନ କରମି ଯେ ପ୍ରକୃତରେ ମା ମାଟି ଭାଷା ଲାଗି ଲଢ଼ି ପଡ଼। ଆର୍ ଆଜକା ଯେନ୍ ଇ ସଂଗ୍ରାମଟା ଚାଲିଛେ, ଇଥି ବହୁତ ସଂଖ୍ୟାରେ ଯୋଗ ଦେଇକରି ଦେଖେଇ ନଉଁ ସରକାରକେ ଘାଏ ଯେ ଆଏବା ଦିନକେ ନିଶ୍ଚିତ ଭାବେ ଅଷ୍ଟମ ଅନୁଚ୍ଛେଦରେ ଆମର ଭାଷାକେ ସ୍ୱୀକୃତି କରବାରକେ ବାଧ୍ୟ। ଏତ୍କି କହିକରି ରହୁଛେଁ। ନିହାତି ଭାବରେ ଆପଣ ଶୁଣୁଥିଲେ ଏଇଟା ବିପ୍ଳବୀ କବି ହରିଲାଲ ଆଜ୍ଞାଙ୍କର ତୁଣ୍ଡରୁ କବିତା। ଆପଣମାନକେ କେନ୍ତା ଲାଗଲା କବିତା ଆଉ ଇହାଦେ ଯେନ୍ ଅଷ୍ଟମ ଅନୁଚ୍ଛେଦରେ ଭାଷାକେ, ସମ୍ବଲପୁରୀ କୋଶଲି ଭାଷାକେ ସାମିଲ କରବାର୍ ଲାଗି ପଦଯାତ୍ରା ଯେନ୍ ଚଲେଇଛନ୍, ଇତାର ଉପରେ ଆପଣମାନଙ୍କର ମତାମତ କାଣା ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ବରଗଡ଼ ଜିଲ୍ଲାରୁ ମୋର୍ ସମିଆ।